ତ ହେ ଗାଇସ୍, ସବ୍ କେନ୍ତା ଅଛ? ଆଉ ମୋର୍ ନୂଆ ଭିଡ଼ିଓରେ ସ୍ୱାଗତ କରୁଛେଁ। ଆଉ ତମେ କେନ୍ତା ଥିବ କେନ୍ତା ନି, କମେଣ୍ଟ କରିଦେବ। ଆଉ ମୁଇଁ କିନି ଆଜ୍ ଏତ୍କି ଖୁସ୍ ଅଛେଁ, ଏତ୍କି ଖୁସ୍ ଅଛେଁ କି ନି, 2021ର ଫଲ୍ 2025ରେ ମତେ ମିଲୁଛେ, ତ ବହୁତ ହିଁ ଖୁସ୍ ପୁରା ଜୀବନରେ। କାଣା କହେବି, ପୁରା ଏତେ ଖୁସ୍ ଲାଗୁଛେ। ଫର୍ଷ୍ଟ ଟାଇମ୍ ମୁଇଁ ଏତେ ମେହନତ କରବ, ଗୁଟେ ଫଲ୍ ମିଲବାର୍ ଲାଗି ଇନ୍ତଜାର ଥିସି, ଯେନ୍ଟା କି ୟୁଟ୍ୟୁବ୍ ପାଖୁଁ, ଆଉ ଯେନ୍ଟା କି ମୋର୍ ଫର୍ଷ୍ଟ ଆପ୍ଲାଏ କରିଥିଲି, ବଟ୍ ମୋର୍ ଆପ୍ଲାଏ କ୍ୟାନସେଲ୍ ହେଇଯାଇଥିଲା, ସେଥିର୍ଲାଗି ଏଟା ନେକ୍ସଟ ଗାଏ ଆପ୍ଲାଏ କରୁଛେଁ। ତ ସେ ଯେନ୍ଟା ଜାନି ପାରୁଥିବ ଯେ ୟୁଟ୍ୟୁବରେ କାମ କରସ ସେ, ତ ପହେଲା ଫର୍ଷ୍ଟ ଟାଇମ୍ ମୋର୍ ଦେଖି ପାରୁଥିବ କାଣା ହେ ଯେ। ତ ପହେଲେ କରିଥିଲି, କ୍ୟାନସେଲ୍ ହେଇଥିଲା, ବଟ୍ ଏଟା ସେକେଣ୍ଡ ଥର ମୋର୍ ଆସିଛେ। ତ ଏତ୍କି ଖୁସ୍ ଲାଗୁଛେ କି ନି, ମାନେ ମୁଇଁ ତ ଭାବିଥିଲି କି ମୋର୍ ଚ୍ୟାନେଲ୍ ଏନ୍ତା ସେନ୍ତା ହେଲା, ମାନେ ଭୁଲ୍ କରିଦେଇଥିଲି କି ଆସ୍ବା କି ନି, ସେ ସିଷ୍ଟମ୍ ଭାବୁଥିଲି। ତ ଏଟା ଆଉ ଘାଏ ଆପ୍ଲାଏ କରଲା ବାଦେ ସଠିକ୍ ଆସ୍ଲା। ଆଉ ଏତ୍କି କି ନି, ମୋର୍ ଦାଦାଗିରା ଏଟା ଚିରି ଦେଇଛନ୍, ଆଉ କାଣା କହେବି, ଚିରି ଦେଇଛନ୍। ସେଗରା କାଣା ହେ କହିକିନା ଚିରି ଦେଇଛନ୍, ମାନେ ଅନବକ୍ସିଂଟା ସେଗରା କରି ପକେଇଛନ୍ ସେଗରା, ଆଉ କିଛି ଏନ୍ତା ଥିସନ୍। ଆଉ ପିନ୍ଟା ତ ଦେଖେଇ ନି ପାରେ, ଯେନ୍ଟା କି ଆପ୍ଲାଏ ନିହା କରେ, ଆପ୍ଲାଏ କରଲା ବାଦେ ଏଟା କିଛି ଦେଖାବି। ତ କାଣା କହେବି, ତମକେ ଏତେ ସାରା ପ୍ୟାର୍ ସପୋର୍ଟ ଦେବାର୍ ଲାଗି ଦିଲ୍ ସେ thank you. ଆଉ ଏନ୍ତା ହିଁ ସପୋର୍ଟ ଦେତେ ରହ। ଆଉ ହେଥିର୍ଲାଗି ମୁଇଁ କିଛି ମୋର୍ ପାଖୁ ୟୁଟ୍ୟୁବ୍ରୁ କିଛି ଇନକମ୍ ନି ହଉଥିଲା, ସେଥିର୍ଲାଗି ମୁଇଁ ଇନଷ୍ଟାରେ ପ୍ରମୋସନ୍ ହିଁ ବେଶୀ ବନାଲି। ଆଉ ଲାଇଫ୍ରେ ନାହେଲେ ମୋର୍ ପାଖେ 1 ଟଙ୍କା ବି ନି ଆସୁଥିଲା କି ନି ଯାଉଥିଲା, ଯେନ୍ଟା କି ଏଖନ୍ ହର୍ କାମ୍ ମାନେ ଯିସି ଆଏସି, ଗାଡ଼ି ଭଡ଼ା ଯେନ୍ଟା ମୋର୍ ନିଜର୍ ଖର୍ଚ୍ଚା ମୁଇଁ ସେଇ ପ୍ରମୋସନ୍ ଥି ହିଁ ଉଠାସି। ଆଉ ଦେଖ, ସେ ପ୍ରମୋସନ୍ କରୁଛେ ମାନେ କହେବାର୍ କେ ତମେ ନିଜର୍ ରିସ୍କରେ ଖେଲବ। ଆଉ କାଁ କହେବି, ମୋର୍ ହେଟା ପ୍ରମୋସନ୍ କାମ୍ ହେ, ଖାଲି ମୁଇଁ ପ୍ରମୋସନ୍ କରସି, ସେଟା ମୁଇଁ ବତାସି କି ଏନ୍ତା ସେନ୍ତା ଖାଲି, ଲେକିନ୍ ତମର୍ ରିସ୍କରେ ଖେଲବ, ହାର୍ ଜିତ୍ର ଗେମ୍ ହେ। ଆଉ ସେଥି ମେହନତ କରିଥିବ ଆଉ ପଏସା ଯଦି ନି ଆସ୍ବା ନି, ଦିଲ୍ ସେ ମନ୍ ଲାଗ୍ସି କାହିଁ ଯିମୁ, କାଣା ଖାଏମୁ। ଆଉ ଆଜକାଲ୍ ଲୋକରେ ଇଟା ଦେଖସନ୍ କି ଭିଡ଼ିଓ ବନଉଛୁ ଯେ ପଏସା ମିଲସି କି ନି, ସେଟା କହେସନ୍ ନା, ତ ସେନ୍ତା ହିଁ। ଆଉ ଖୁବ୍ ଲୋକ୍ କହୁଥିଲେ କି ତୋର୍ ୟୁଟ୍ୟୁବ୍ରୁ ପଏସା ଆଏସି କି ନି, ଆଏସି କି ନି, ତ ମୋର୍ ଭୁଲ୍ ହେଇଯାଇଥିଲା, ତ ସେଥିର୍ଲାଗି ନି ଆସି। ତ ଇଟା ଆପ୍ଲାଏ କରଲା ବାଦେ ଆଉ ହେନୁ $100 କମ୍ପ୍ଲିଟ୍ କରି ପଡ଼୍ସି, $100ନୁ ହେନୁ ଆଏସି। ତ ଫିଲହାଲ୍ ଏଟା ମୋର୍ ତ ନୁହେଁ, ଲେକିନ୍ ବହୁତ ଆଉ ମେହନତ କରି ପଡ଼ବା। ଏଟା ତ ଫର୍ଷ୍ଟ ଟାଇମ୍ ଯେନ୍ଟା ଇନ୍ତଜାର ଥିଲା, ତମର୍ ପ୍ୟାର୍ ସପୋର୍ଟରେ ଆସିଯାଇଛେ। ଆଉ ଅସଲି ମଜା ତ ଆଉ ଗୁଟେ ହିଁ ଅଛେ, ଯେନ୍ଟା କି ପେମେଣ୍ଟ ଆବାର୍ ବାଲା, ତ ସେନେ ବି ବହୁତ ହିଁ ମେହନତ କରି ପଡ଼ବା। ତ ତମର୍ ପ୍ୟାର୍ ସପୋର୍ଟ ଥିଲେ ମୁଇଁ ଆଉ କି ସବୁ କିଛି କରିପାରବି ଆଉ ତମକେ ହସେଇ ବି ପାରବି। ତ ଦେଖ, ତ ଅନବକ୍ସିଂ କରିଦେଇଛନ୍, ବଟ୍ ଯେ ଖୁବ୍ ଲୋକ୍ କହୁଥିଲେ ମତେ, ପଏସା ପାଇସ କି ନି, ପଏସା ପାଇସ କି ନି ୟୁଟ୍ୟୁବ୍ରୁ, ଲେକିନ୍ ନିହା ଇଟା ଆପ୍ଲାଏ କରଲେ ବାଦେ ଜନାଯିବା କି କେତେ ଟଙ୍କା ଆଏସି, କେତେ ନି। ତ ଏତ୍କି ମୁଇଁ କହିକେ ଚାହେବି, ଆଉ ଯଦି ମୋର୍ ଭିଡ଼ିଓକେ ଲାଇକ୍ ସେୟାର୍ ଟିକେ କରବ ଆଣ୍ଡ ତମର୍ ଏନ୍ତା ହିଁ ପ୍ୟାର୍ ସପୋର୍ଟ ଦେଖାବ। ଦିଲ୍ ସେ thank you, bye.